ସମୟ ଦୂତିକା ବିବାହ, ଦୂତିକାକୁ, ଦୂତିକାକୁ ଯେ। ଦେଖି ହରଷ ନନ୍ଦ କୁମର ଦୂତିକାକୁ ଯେ। ଏ ମା। କେନ୍ତା? ମୁଇଁ ଜାନଛେଁ ତୁଇ ପାନଛେରା ବୋଲିକରି। ପାନଛେରା ବେଲେ? ଆ ଦେଖ ତ। ଆଡ଼େ ଦେଖ, ଦେଖ, ତାର ବୁଆ ସୁତରା ଆଡ଼େ ଦେଖସି। ଦେଖ, ଦେଖ, ଦେଖଲୁ, ଦେଖଲୁ? ଦେଖନି, ଦେଖନି, ଦେଖନି। ଇଟା ସେ ବାବୁ। କାଣା ଦେଖଲୁ ବହ? କାଣା ଦେଖଲୁ? ମହାପୁରୁ। ଓ ମହାପୁରୁ। ବାବୁ। ଓ ମହାପୁରୁ ବାବୁ। ହଏ। ମା ଗୋ, ଉଠ ତ ଦେଖସି। ଦେଖ, ଦେଖ, ଦେଖ। ହଏ ଗୋ, ଗଲା ଥର ଦେଖିଥିନି ମୁଠା ଏଡ଼େ ଏଡ଼େ ହାତ ବୁଡ଼ୁଥିଲା। ଇ ଦିହି ପାହା ପାଇଲା କାହିଁ ଯେ ତୁଇ କହୁଛୁ? ଏ ମା, ବିଚରା ଏବାର ଅରନ ପାନ ନି ଖାଇବାର ନ। କାଣା ଖାଉଛେ? ଅଙ୍ଗନବାଡ଼ି ସେ ଅଣ୍ଡା ଯେନ୍ ନି ଦେସନ୍ ଛୁଆମାନକୁ। ହଏ। ସେ କାର୍ଟୁନ ଯେନ୍ ହେ ପେଟି। ପେଟି। ହେ ପେଟିଟା କୁଟୁଛେ। ହଏ, ହଏ, ହେଟା ତ ଷଣ୍ଢ ବଲଦ ମାନେ ଖାଏସନ୍। ଆରେ ଇଟା କିନ୍ତୁ ତ ମାଇ ବଲଦ ମିତା ଲାଗୁଛେ, ଇଟା ବି ତ ଷଣ୍ଢ ବଲଦ। ଛି ରେ ମା, ହଇ କି ବାପ ଧନ କଳା କହ୍ନାଇ। ହଇ କି ଦିଦି ସୟାନୀ। ନା ଗୋ, ତୁମେ ମତେ ଡାକ ଦେଲେ? ହଁ, ହଁ, ମୁଇଁ ଡାକ ଦଉଥିନି। ଏତେ ରାତିରେ? ହଁ, ଯେତେବେଲେ କି ମୋର କାମ ପଡବା, ହେତେ ବେଲକେ କାନୁ ଡାକ ଦେମି। ଏ ମା, ହେନ୍ତା ହେଲେ ଯାଣା ବି କାମ ଅଛେ, ମତେ ଖୁଲି ଖୁଲା କରି କହ। କାଁ ବଏଲ? ଯାଣା ବି କାମ ଅଛେ, ମତେ ଖୁଲି ଖୁଲା କରି କହ ତିନ। ଠିକ ଅଛେ। ଏ ମା, ଏ ଗା ମାମୁ। ଏ ବନ୍ଧୁ, ତୁଇ ଇଟାକେ ଖୁଲେ କାହିଁ କରୁଛୁ ରେ? ନେ ଖୁଲବୁଆ। ମାରି ଦେବା ଗୋ। କହ ବଏଲେ ଯେ। ଦେଇଥିଲା ନୁ ଅଛି ନଙ୍ଗଲା ହେଇ। ହଏ, ହେ, ସାମର ଭିତର ଖୁଲାର କହବେନି। କାଣା ସେ? ଆତ୍ମା ଭିତରେ ଯେନ୍ଟା ଭାବିଛୁ ସେଟା ଖୁଲିକରି କହବେନି। ତୁମକୁ ହେନ୍ତା ବଏଲା? ମତେ ହେନ୍ତା ବଏଲ? କାଁ ବଏନି ସେ? ଆତ୍ମା ଭିତର କଥା କହ ଗୋ ବାବୁ ବଏଲ। ଆଗ ବାବୁ ଖୁଲି ଖୁଲା କରି କହ ବଏଲ। ସଖା, ଆମେ ଗପୁରିଆ ଲୋକ, ସତ୍ ଧର୍ମିଆ ଲୋକ। ସତ୍ ଲୋକ। ହଁ। ଯାହାକେ ଜାଣା ଦେସୁଁ, ଯାହାକେ ଜାଣା କହେସୁଁ, ଜାଣା ମାଗଲେ ବି ଆମେ ନାଇଁ ନି ବୋଲୁ। ହେଲେ ଖୁଲ ବଏଲେ ଖୁଲି ଦଉଥିଲ। ଆଉ? ଯେ ଖୁଲିଥିଲେ ବି ଚଲିଥିତା, ବିଚରା ପ୍ୟାମ୍ପର୍ସ ପିନ୍ଧିଛି। ହେନ୍ତା ନାଇଁ ମାମୁ। ହଁ। ଏନ୍ତା କରି ପିଲାକେ ପଚରାଲେ ନାଇଁ କହେ। ପରଛା କରି ପଚରାମା। ଆଗ ଦୂତୀ ବୋଲି କିମ୍ପା ଡାକିଲ? ର ତ ଗୋ, କେନ୍ ଦୁଃଖର ଗଲା, ସୁଖର ଗଲା, ଇଲୁ ତୁମେ ବିପଦରେ ହସି ଦଉଛ, ଆମର ମନ ଜାନୁଛି, ଜାନିଛୁ ରେ ନୁନି। ଆଗ ଦୂତୀ ବୋଲି କିମ୍ପା ଡାକିଲ, ଆଗ ଦୂତୀ ବୋଲି କିମ୍ପା ଡାକିଲ ମୋହନ, ଇଟା କାଣା ହେଲ ଗୋ? ମା ଗୋ, ଏଡ଼େ ଶିକାକରେ ଗା ଗୋ। ଏ ବା, ଡାକ ଶୁଣି ବହି ପଡ଼େ ଝାଲ। ଆଗ ଡାକ ଶୁଣି ବହି ପଡ଼େ ଝାଲ ମୋହନ, ଇଟା କାଣା ହେଲ ଗୋ? ମତେ ମାରି। ବୁଆ, ବୁଆ, ବୁଆ। ହେ ମାଝି କେ ଉଠ ହୋ ପହେଲା। କାକେ? ହାତକେ ଧରିକି ଉଠ ବଏଲେ, ଗୁଡ଼କେ ଧରିକି ଉଠଉଛନ୍। ବୁଆ, ମୁଇଁ ହାତକେ ଧରତିନି। ହେଟା ଗୁଡ଼ ହୋ। ବୁଆ, ଇତାର ହାତ ଗୁଡ଼ ସୋର ନି ମିଲବାର, ଏଡ଼କି ଏଡ଼କି ହେଇଛେ। କାଲ ମୁହାଁ ତୁଇ ଜୀବନ ମରାଟା ହେଲା। ଆର୍ ଜୀବନ ଥିବାର ତକ୍ ତନେ ବାଟ ନି ଚାଲା। ଏକ୍ଚୁଆଲି କଲି ଯୁଗର ଲୋକେ ଧର୍ମ କାମ ନି କରବ। ଉଠାନି ଯେ ମତେ ଦେଖବ କୁଟି ଦେବାଟା। ତୋର ହାତ ଗୁଡ଼ ସୋର ମିଲୁଛେ ନା ଗୋ? ନି ମିଲବା, ନି ମିଲବା। ଇ ହାତ ବି ଏଡ଼କି ଏଡ଼କି ଆର୍ ଗୁଡ଼ ବି ଏଡ଼କି ଏଡ଼କି। ମୁଇଁ ହାତକେ ଧରିଛେଁ ରେ। ଆରେ କାଲ ମୁହାଁ, ଜାନିକିରି କାନ ସବୁ ହେବା। ନାଇଁ, ଠିକ୍ ଅଛେ, ତୋରଟା 9:30। ହେଲା, ତୁଇ ମୁଇଁ ତ ସମାନ ଦିଛୁ ଗୋ, କାଣେ କାନ ମୁଣ୍ଡ ଡେଙ୍ଗ ଅଛୁ ତୁଇ। ନାଇଁ, ଠିକ୍ ଅଛେ ଗୋ ମା। ହେ ମାମୁ ଗୋ, ପଚରାସି ବୁଆ, ଯାହା ବି ହଉ। ପଚରା। ଆଗ ଦୂତୀ ବୋଲି କିମ୍ପା ଡାକିଲ, ଆଗ ଦୂତୀ ବୋଲି କିମ୍ପା ଡାକିଲ ମୋହନ, ଇଟା କାଣା ହେଲ ଗୋ? ମାମୁ ଗୋ, ଆଗ ଡାକ ଶୁଣି ବହି ପଡ଼େ ଝାଲ। ଏ ଡାକ ଶୁଣି ବହି ପଡ଼େ ଝାଲ ମୋହନ, ଇଟା କାଣା ହେଲ ଗୋ? ମତେ ମାରି ଦେଲ ବା। ମାମୁ ଗୋ, ଆଗ ତୁମେ ରଜା ଘରର ପିଲା ଗୋ। ଏଇଟା ତୁମର କାଣା ହେଲା ବା? ଏ ତୁମେ ରଜା ଘରର ପିଲା ଗୋ। କହ କାଣା ଉନା ହେଲା ବା? ଏବେ କେନ୍ତା ତୁମେ ଶୁଖି ଗଲ, ଏବେ କେନ୍ତା ତୁମେ ଶୁଖି ଗଲ ମୋହନ, ଇଟା କାଣା ହେଲ ଗୋ, ମତେ ମାରି ଦେଲ ବା। ବାବୁ ଗୋ। ଓ। ଆଗୋ ପଡ଼ିଅଛେ କେ ବିପତି ଗୋ, କହ ଗୋ ମୋର୍ ଶ୍ରୀପତି ବା। ଏ ପଡ଼ିଅଛେ କେ ବିପତି ଗୋ, କହ ଗୋ ମୋର୍ ଶ୍ରୀପତି ବା। କାଁ ଲାଗି ହେଉଛ ପାଗଲ, ଏ କାଁ ଲାଗି ହେଉଛ ପାଗଲ ମୋହନ, ଏ ମୋର୍ ବାପ ଧନ ଗୋ, ହେ ମୋର୍ ନୀଲମଣି ଗୋ। ନା ବାବୁ ଗୋ ବୋଲୁଛେ ମୁଇଁ, ମୁଇଁ ତୋର୍ ଲେଖେନ୍ ବାବୁ ମିତା ଦିଛେଁ ନା। ତୁଇ କାରେ କଲିଆ ଢୁସା? ମା ପର ଖାବରି ମୁହିଁ। ମୁଇଁ ତତେ ବାବୁ ବୋଲଥିନି। ମୁଇଁ ତ ପିଲା ଗୋ। ଓ, ପିଲା ଅଲଗା ଆର୍ ବାବୁ ଅଲଗା? ହଁ, ବାବୁ ଅଲଗା ଆର୍ ପିଲା ଅଲଗା। ଶୁନୁଛ ଗୋ, ଶୁନୁଛ? କେନ୍ତା? ଏ ମା, ପିଲା ମାନକର୍ ମେଛା ଟାଢ଼ି ଥିସି। ହଁ। ବାବୁ ମାନକର୍ଟା ନେଇ ଥା, ନିଷ୍ପତ୍ତି ଚାନ୍ଦଲୋ। ହେ, ହେ, ମେଛା କେ ଦେଖୁଛେଁ ମୁଇଁ। ମୁଇଁ ତ ସାଇଜ୍ କେ ଦେଖୁଛେଁ। ସାଇଜ୍ କେ ନି ଦେ। ହେଲେ କାଁଥି ଲାଗି ଘାଣ୍ଟି ହଉଛେଁ ମାମୁଁ ଜାନିଛ? ଆଗୋ ମାମୁଁ, ମୁଇଁ ଘାଣ୍ଟି ହେବା ଲାଗି କାରଣଟା କାଣା ଜାନିଛ? କାଣା ଗୋ? ଆଗୋ ତୁମ କାର୍ଯ୍ୟ କରିବାରେ ଗୋ, ଜନ୍ମ ମୋର ମର୍ତ୍ତ୍ୟପୁରେ ବା। ଏ ତୁମ କାର୍ଯ୍ୟ କରିବାରେ ଗୋ, ଜନ୍ମ ମୋର ମର୍ତ୍ତ୍ୟପୁରେ ବା। ଏ ଖୁଲି କହ ବୋଲେ ପଞ୍ଚାନନ, ଖୁଲି କହ ବୋଲେ ପଞ୍ଚାନନ ମୋହନ। ଇଟା କାଣା ହେଲା ଗୋ, ମତେ ମାରି ଦେଲ ବା। ଆଗୋ ଦୂତୀ କାଁ ବଇଲେ ନନ୍ଦ ତନୁଜ, କି କାର୍ଯ୍ୟ ସୁମରିଲ ମତେ ଆଜ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଜାଣୁ ନାହିଁ କି, ରଙ୍ଗେ ରଙ୍ଗାବତାର ଚାହିଁକି ଗୋପାଳୁଣୀ ତୁଲା ମୁଇଁ। ନିରାଶ ଆଜ ଯାବସ ଦୂତୀ କା ଗୋ ସୟନୀ। ମତେ ଗୋପିଆ ଚିହ୍ନିଲା ନାଇଁ ଗୋ ଦୂତୀ କା। ହଇ କି ସୟନୀ? ହଇ କି କଳାକାନୁ ବାପ ଧନ। ତମକୁ ଦେଖାବରା କାଣା ଗୁଟେ ଆଜି ବିପଦରେ ପଡ଼ି ଯାଇଛେ ମୁଇଁ। ଇଏ ମା, ବିପଦରେ ପଡ଼ିଛ? ଘୋର ବିପଦରେ ପଡ଼ି ଯାଇଛେ। ମୁଇଁ ବିପଦରୁ ପାର କରି ପାରମି। ତୁମେ ନି ରକ୍ଷା କଲେ ରକ୍ଷା କବେ ଲେଗାର କେହି ନି ନ। କାଁ ବିପଦ ପଡଲା ଗୋ ବାବୁ? ମୁଇଁ ଆଜି ମଝା ନଦୀ ଉପରେ ଭାସି ଯିବାର ଉପରେ ଅଛେ ସୟନୀ। ମଝା ନଦୀ? ହଁ। ତତେ ପାଏ, ତତେ ପାଏ, ତତେ ପାଏ। ମତେ କେଜେ, ଇଟାକେ 2 କେଜି। ତତେ ପାଏ, ତତେ ପାଏ ବେଲେ କାଣା? ତତେ ପାଏ ବେଲେ ଠିକ୍ ହେଇଛେ ବୋଲଛେ। ପାଏ ବେଲେ ଠିକ୍ ହେଇଛେ? ହଁ। ଦେଖ ଗୋ, ପାଏ ବେଲେ ପରେ ଠିକ୍ ହେଇଛେ। ଇଟା କେନର୍ ଭାଷା ଇଟା? ଏ ବୌଦିଆ ଭାଷା। ଯେ ସୟନୀ, ହେନ୍ତା ନୁହେଁ ସେ। ହଁ। ଆଜି ମୁଇଁ ମଝା ନଦୀ ଉପରେ ଭାସି ଯିବାର ମାନେ ହେନ୍ତା ନୁହେଁ ସେ। କେନ୍ତା ସେ? କେନ୍ତା ହେଇଛେ ଜାନଛ? କହ। ଗଲା ରାତିରେ ବେଟିଛା ମୁଇଁ କେତେ ସପନ ଗୋ। ଆହା। ଗଲା ରାତିରେ ବେଟିଛା କେତେ ସପନ ଗୋ। ଦୂତୀ ଗୋ ମୋର୍ କଥାଟେ ଶୁନ, ରାନୀ ରେ ମୋର୍ କଥାଟେ ଶୁନ। ହଏ, ହଏ। ସୟନୀ, କାଏଁ ଯେ ଜାନଛ? କାଣା ଗୋ ବା? ଗଲା ରାତିରେ ବେଟିଛା କେତେ ସପନ ଗୋ। ଗଲା ରାତିରେ ବେଟିଛା କେତେ ସପନ ଗୋ। ଦୂତୀ ଗୋ ମୋର୍ କଥାଟା ଶୁନ ରେ, ରାନୀ ରେ ମୋର୍ କଥାଟେ ଶୁନ। ସହି ନାଇଁ ହେଉଛେ କି କହି ନାଇଁ ହେଉଛେ ଗୋ, କହି ନାଇଁ ହେଉଛେ। ସହି ନାଇଁ ହେଉଛେ କି କହି ନାଇଁ ହେଉଛେ ଗୋ, କହି ନାଇଁ ହେଉଛେ। ସଜନୀ, ଆରେ ଛଟପଟ ହେଇଯିବା ଜୀବନ ଗୋ। ମୋର ତ ଛଟପଟ ହେଇଯିବା ଜୀବନ। ଦୂତୀ ଗୋ, ମୋର କଥାଟେ ଶୁଣ। ଗଲା ରାତିରେ ଭେଟିଛେ କେତେ ସପନ ଗୋ। ଗଲା ରାତିରେ ଭେଟିଛେ କେତେ ସପନ ଗୋ। ରାନୀରେ, ମୋର କଥାଟେ ଶୁଣ। ହଇ କି ସଜନୀ? ବାପା ଧନ। କାହେ ଜାଣିଛ? ସଜନୀ, ଆଗ ପଲଙ୍କରେ ଶୁଇଲା ବେଲେ, ଆଲା ରାନୀ କଲେ କଲେ ଗୋ, ଆଲା ରାନୀ କଲେ କଲେ। ପଲଙ୍କରେ ଶୁଇଲା ବେଲେ, ଆଲା ରାନୀ କଲେ କଲେ ଗୋ, ଆଲା ରାନୀ କଲେ କଲେ। ଆଉଁସି କରିନ ଧରିନ ମତେ ଗୋ, ଧରିନ ମତେ ଗୋ, ଧରିନ ମତେ। ସଜନୀ, ମୋର ଦୁହି ଗାଲେ ଦେଲା ଯୁଡ଼େ ଚୁମନ ଗୋ। ମୋର ତ ଦୁହି ଗାଲେ ଦେଲା ଯୁଡ଼େ ଚୁମନ। ଦୂତୀ ଗୋ, ମୋର କଥାଟେ ଶୁଣ। ଛାତିକେ ନି ପିଟବୁ, ଛାତିକେ ନି ପିଟ ଗୋ ମା। ମତେ ହେନ୍ତାଟା ବାଧି ଯାଏସି। ସଜନୀ। କାର କଥା କହୁଛ ଏଇଟା? ଏଇଟା ସେ ସ୍ୱପ୍ନର କଥା। ଓ, ସ୍ୱପ୍ନର କଥା। ମୋର ତ ଦୁହି ଗାଲେ ଦେଲା ଯୁଡ଼େ ଚୁମନ ଗୋ, ଦୂତୀ ଗୋ, ମୋର କଥାଟେ ଶୁଣ। ସଜନୀ, କାହେ ଜାନ? ଇଟା ସେ ସ୍ୱପ୍ନର କଥା। ଓ, ସ୍ୱପ୍ନେ? ହଁ, ହଁ। ମୁଇଁ ଯେ ସତେ ତାକିଏ। ଆଗୋ ଦୂତୀ କହୁଛେଁ ତତେ, ଘାଏ ଆନି ଦେବୁ ରାଇକେ ଗୋ, ଘାଏ ଆନି ଦେବୁ ରାଇକେ। ଆଗୋ ଦୂତୀ କହୁଛେଁ ତତେ, ଘାଏ ଆନି ଦେବୁ ରାଇକେ ଗୋ, ଘାଏ ଆନି ଦେବୁ ରାଇକେ। ଆର୍ ଉଗ୍ରେ ବଲେ ନି ହେଲେ ଯିବା ଜୀବନ ଗୋ। ଉଗ୍ରେ ବଲେ ନ ହେଲେ ଯିବା ଜୀବନ। ଦୂତୀ ଗୋ, ମୋର କଥାଟେ ଶୁଣ। ଗଲା ରାତିରେ ଭେଟିଛେ କେତେ ସପନ ଗୋ। ଗଲା ରାତିରେ ଭେଟିଛେ କେତେ ସପନ। ରାନୀରେ ମୋର, ସୁନାରେ ମୋର, ଗେହ୍ଲାରେ ମୋର କଥାଟେ ଶୁଣ। ହଇ କି ସଜନୀ? ହଇ କି ବାପା? ଆଜି ସେହି ଯମୁନା କୂଳର କଦମ୍ବ ମୂଳରେ। ହଁ। ଆଜି ସେହି ଯମୁନା କୂଳର କଦମ୍ବ ମୂଳରେ, ହଁ, ମୋର ମାଇକେ ସ୍ୱପ୍ନରେ ଦେଖିଲା ବେଲୁ, ହଁ, ସେତ୍କି ବେଲେ ମୋର ମନଟା ଠିକ୍ ନାଇନ। ଜଗା! ହଁ? ଯେନ୍ ମାନେ ସତେ ଦେଖିଥିସନ୍, ସତେ ହେଇଥିସି, ହେନ୍ତା ନାଇଁ ହୋ। ଢେକି ସାଲେ ଶୁଇଛେ, ଢେକେ ନାଲର ସପନ ଦେଖୁଛେ, ସେଟା ଆସିକରି ମତେ ସତ୍ ବୋଲି କହୁଛେ, ଦେଖ ତ। ହେନ୍ତା ନୁହେଁ ସେ, ମୋର ମାଇକେ ଯେତେବେଲେ ଦେଖିଦେଇଛେ, ସପନେ ଆସିକିରି ମୋର ମନଟା, ସେଇ ସପନରେ ମୋର ମାଇକେ ନୁରିକିରି, ସେ ମୋର ମାଇ ଆସିକିରି ମୋର ଗୁଡ଼ାରେ ବସିକିରି ମତେ ଆଉଁସି କରି ଧଇଲେ ବଲିଆ ଲାଗଲା। ଏ ବା, କେତେବେଲେ ସପନ ଦେଖିଲୁ? ଇଟା ଦିନ ବେଲିଆ ଗୋ। ଇଏ ମା, କେତେ ବଜେ? 3 ବଜେ। 3 ବଜେ? ହଁ। ହେଟା ସତ୍ ହେସି ଗୋ, ଦିନ ବେଲିଆଟା। କହିଦେ ପିଲାକେ, ସତ୍ ହେସି ବୋଲ। ସତ୍ ହେସି। ସତ୍ ହେବା ଗୋ ବାହାରଟା। ଲାଗବା ହେଟା। ଲାଗବା। ହଏ। ତାହେଲେ ଯ ସଜନୀ, ମୋର ମାଇକେ କହେବ, ତମର ଭଞ୍ଜାକେ ଜର ଆନୁଛେ, ଟିକେ ଦେଖିକିରି ଆସବ ବଲବ। ଆର୍ କାଁ ଜର ବଏଲେ? କାଁ ଜର ବଏଲେ ପିଲାକେ ଜର ହଉଛେ ବଲବ, କାଁ ଜର ଯେ ମାଇକେ ଟେଷ୍ଟ କରିଛେ କେଁ? ଓ, ହେନ୍ତା ବଲମି? ହଁ। ନି ଯାଇପାରେ। କେନ୍ତା? ହଏ ଗୋ, ଜାତି ମୁଇଁ ଏନ୍ତା ଧନ୍ଦା ଛାଡ଼ି ଦେଲି ନୁ। କେଭନୁ? 6 ମାସ ହେଲାନ। 6 ମାସ ହଉଛେ, ଆର୍ 4 ମାସ ହେଲେ ହସ୍ପିଟାଲ ନେମି। ହଏ, ହଏ, ଇ କାମ ଧନ୍ଦା ଛାଡ଼ଲେ ବି। ଦୁତିର କାମ କବାର ଛାଡ଼ବାର 6 ମାସ ହେଲାନ ବୋଲଛ। ଜାନିଛୁ। ଆର୍ ଜାତି, ହଁ। ହେଲେ ମାଇ ବରୁଛ, ଏନ୍ତା କଥାବାର୍ତ୍ତା କେନ୍ତା କରି କହୁଛ, କେନ୍ତା ଏନ୍ତା ସପନ ଭେଟୁଛ? ଚଲବା କାଁ? ନି, ନି, ଚଲବା କାଁ? ନି ଚଲେ। କେନ୍ତା କରି ଚଲବା? ଛି ରେ ମା, କେନ୍ତା କରି ଚଲବା ଗୋ ବୋଲୁଛେ ଯେ? ସଜନୀ, ହେନ୍ତା କଥା ନୁହେଁ ସେ। କାହେ ଯେ ଜାନିଛ? କାଣା ଗୋ ବା? ତମେ ଭାବୁଛ ମାଇ ଭଞ୍ଜା ନାଇଁ ଚଲେ ବୋଲଛ? ହଏ, ହଏ। ଶୁନ ଗୋ ସଜନୀ, ପୂର୍ବର କାହାଣୀରେ ଆମେ ଦୁହେଁ ରାମ ସୀତା। ହଏ। ସଜନୀ, ଶୁଣ ଗୋ ସଜନୀ, ପୂର୍ବର କାହାଣୀ ଗୋ, ଆମେ ଦୁହେଁ ରାମ ସୀତା। ସତ କରି ମତେ ଗୋ ପାତାଳକୁ ଗଲେ, ସତ କରି ମତେ ଗୋ ପାତାଳକୁ ଗଲେ ଗୋ, ପାତାଳକୁ ଗଲେ। ଆରେ ଯୁଗେ ରଖିଥାଇ କଥା ଗୋ, ଶୁଣରେ ମୋର ରସଲତା। ଏ କହି ଦେଉଛେ ଗୁପ୍ତ ବାରତା ଗୋ, କହି ଦେଉଛେ ଗୁପ୍ତ ବାରତା ଗୋ, ଶୁଣ ଗୋ ମୋର ରସଲତା। ସଜନୀ, ତେଣୁ କାଣା ହେଇଛେ? ଆଗୋ ସତ କରି ସୀତା ଦ୍ୱାପର ଯୁଗରେ ଗୋ ରାଧା ରୂପେ ହେଲେ ଜନ୍ମ। ସେଇ ରଘୁନାଥ, ସେଇ ରଘୁନାଥ ଶ୍ରୀକୃଷ୍ଣ ରୂପେ ଗୋ ଏ ଗୋପରେ ରହିଲେ ଧନ। ଏ କଂସ ନିଧନ ମୁଇଁ ଜନମ ହେବାରୁ, କଂସ ନିଧନ ମୁଇଁ ଜନମ ହେବାରୁ ଗୋ, ଜନମ ହେବାରୁ। ସଜନୀ, ଶୁଣ ସେ ଗୁପ୍ତ ବାରତା ଗୋ, ଏ କହିଥିଲେ ସେ ସୀତା। ଦ୍ୱାପରେ ଭେଟ ହେବା ଦୁଇଟା ଗୋ, ଦ୍ୱାପରେ ଭେଟ ହେବା ଆମେ ଦୁଇଟା ଯେ, କହିଥିଲେ ସେ ସୀତା। ସଜନୀ, ତୁମେ କେନ୍ କଥାକେ ଚିନ୍ତା କରୁଛ? ସେଇ ତ୍ରେତୟା ଯୁଗର ସୀତା ଦ୍ୱାପର ଯୁଗରେ ରାଧା ରୂପରେ ଜନ୍ମ ହେଲେ, ଆର୍ କଥା ଦେଇଥିଲେ ବୋଲେ ଭେଟ ପଡ଼ବାର ଲାଗି। ସେ ତ ତୁମେ ମାଇ ଭଞ୍ଜା ରୂପରେ ଜନ୍ମ ହେଇଛୁ। ତ ସଜନୀ, ଗୁଟେ ଆଜ୍ଞା ପ୍ରଶ୍ନଟେ ପଚରେଛନ୍। କାଁ ବୋଲି? କଂସ କେତେ ଦିନେ, ହଁ, କେତେବେଲେ ଜନ୍ମ ହେଇଥିଲେ? କେନ୍ ଦଣ୍ଡ, କେତେ ବେଲକେ, କାଁ ବାର? କଂସ ମାମୁଁ ଘର, ହଁ, କଂସ ମାମୁଁ ଘର କେନ୍ଟା? ଆର୍ କଂସ ମାମୁଁ କିଏ ଏବଂ କଂସଙ୍କର ଅଜା କିଏ ଆରୁ ତାଙ୍କର ମା ମାନେ କିଏ? କେତେ ଭଉଣୀ? କେତେ ଭଉଣୀ? ତ ସଜନୀ, ତ ସେ ଆଜ୍ଞାଙ୍କ ପ୍ରଶ୍ନ କହିଦେମା, ତାରପରେ ଆମର କାର୍ଯ୍ୟରେ ଆଗକେ ପଲାମା। ଆଗକେ ପଲାମା। ନାଇଁ କି ନି? ହଏ, ହଏ। ଶୁଣ ଶୁଣ ସୁଖଜନ ଦେଇ କରି ମନ, ଏତ ରାମାୟଣ ଲୀଳା କରିବି ଗାୟନ। ଶୁଣ ଶୁଣ ସୁଖଜନ ଦେଇ କରି ମନ, ଏତ ରାମାୟଣ କଥା କରିବି ଗାୟନ। ଆଜ୍ଞା, ପଦ୍ମକଳ୍ପ ରାମାୟଣେ ଏ ବିଷୟ ଅଛି। ଆହା, ପଦ୍ମକଳ୍ପ ରାମାୟଣେ ଏ ବିଷୟ ଅଛି। ଆଗୋ ସେହି ରାମାୟଣ କିଛି ଗାୟନ କରୁଛି। ଏ ଶୁଣ ଶୁଣ ସେଥିର କାହାଣୀ, ଶୁଣ ଶୁଣ ଆଗୋ ଦୂତୀ ନରୀ। ଏ ଶୁଣ ଶୁଣ ସେଥିର କାହାଣୀ, ଶୁଣ ଶୁଣ ଆଗୋ ଦୂତୀ ନରୀ। ବୁଝାଇ କହିବି ଏ ପୁରାଣ ରୀତି ଗୋ, ଏ ପୁରାଣ ରୀତି। ବୁଝାଇ କହିବି ଏ ପୁରାଣ ରୀତି ଗୋ, ଏ ପୁରାଣ ରୀତି। ଏ ସର୍ବେ ଶୁଣି ହୋଇବେ ଗୋ ଶାନ୍ତି, ଶୁଣ ଶୁଣ କହୁଅଛି ଦୂତୀ। ଏ ସର୍ବେ ଶୁଣିଲେ ହୋଇବେ ଶାନ୍ତି, ଶୁଣ ଶୁଣ କହୁଅଛି ଦୂତୀ। ସଜନୀ, କଂସକର ମାମୁଁ ଘର ରାଜ୍ୟ କେନ୍ଟା? ହଏ, ହଏ। କାହିଁ ଜାଣିଛ? କାଣା ଗୋ? ଆଗ ପଦ୍ମକଳ୍ପ ଦେଶ ଦୂତୀ କଂସ ମାମୁଁ ଘର, ଆଗ ପଦ୍ମକଳ୍ପ ରାଜା ଗୋଟେ ତାହାର ଯେ ଅୟା। ପଦ୍ମକଳ୍ପ ଦେଶ କଂସର ମାମୁଁ ଘର। ହଏ। କଂସର ମାମୁଁର ଅଜାର ନାଁ ହଉଛେ ପଦ୍ମକଳ୍ପ, ପଦ୍ମକେଶରୀ ରାଜା। ଆଚ୍ଛା, ଆଚ୍ଛା, ଆଚ୍ଛା। ଶୟନୀ। ଆଗୋ କଂସ ମାମୁଁ ମନେ ଗୋ ଏକଇ ଯେ ଭାଇ। ତାଙ୍କର ମା ମନେ ସତେ ଗୋ ଦୁଇ ଭଉଣୀ ଅଟଇ। ଆଗୋ ବୁଝାଇ କହୁଛି ତାଙ୍କର ନାମ ମାନ ସହି। ଏ ଶୁଣ ଶୁଣ ପୁରାଣର ମସଲା, ଶୁଣ ଶୁଣ ଆଗୋ ଦୂତୀ ଭଲା। ଏ ଶୁଣ ଶୁଣ ପୁରାଣର ମସଲା, ଶୁଣ ଶୁଣ କହୁଅଛି ଭଲା। କହୁଅଛି ତତେ ଶୁଣିବେ ପଣ୍ଡିତେ ଗୋ, ଶୁଣିବେ ପଣ୍ଡିତେ। ଏ କହୁଅଛି ତତେ ଶୁଣିବେ ପଣ୍ଡିତେ ଗୋ, ଶୁଣିବେ ପଣ୍ଡିତେ। ଦୂତୀ ଗୋ, ଏ ସତେ କଥା ମାନିବ ଛଏଲା, କହିଦେମି ତତେ ଖୁଲା ଖୁଲା। ଏ ମୋର କଥା ମାନିବ ଛଏଲା, କହିଦେମି ତତେ ଖୁଲା ଖୁଲା। ଶୟନୀ, କଂସର ମାମୁଁ କିଏ ଏବଂ କଂସଙ୍କର ମା ମାନେ କେତେ ଭଉଣୀ? ଆଗ ମଳୟାଚଳ ବୋଲି ଗୋ କଂସଙ୍କର ମାମୁଁ, ଇନ୍ଦୁବତୀ ବୋଲି ତାଙ୍କର ମାତାଙ୍କର ନାମ। ଆଗ ବିକୃତି ବୋଲି ଅଟେ ତାର ଯେ ମାଉସୀ। ବୁଝିପାରିଲ? ମଳୟାଚଳ ହଉଛେ କଂସର ମାମୁଁ, ଇନ୍ଦୁମତୀ ହଉଛେ କଂସର ମା, ଇନ୍ଦୁମତୀର ବହେନ ହଉଛେ ବିକୃତି। ଏମାନେ ତିନିଟା ଭାଇ ବହେନ। ହେଲେ କଂସ କେତେବେଲେ ଜନ୍ମ ହେଇଛେ? କେତେବେଲେ ଗୋ? ଆର୍ କାଁ ଦିନେ ଜାଣିଛ? କାଁ ଦିନେ? ଆଗ ରାତ୍ର 11 ବଜେ ଗୋ କଂସର ଜନମ। ତିନି ଦଣ୍ଡ ଥିଲା ଦୂତୀ ଗୋ, ମନ ଦେଇ ଶୁଣ। ରାତ୍ର 11 ବଜେ ଗୋ କଂସର ଜନମ। ଆଗ ତିନି ଦଣ୍ଡ ଥିଲା ଦୂତୀ, ମନ ଦେଇ ଶୁଣ। ଏ ସତେ ସୋମବାର ଦିନେ ଗୋ ଜନମ, ଶୁଣ ଶୁଣ ଆଗୋ ପ୍ରାଣ ଧନ। ଏ ପଦ୍ମ କଳ୍ପ ରାମାୟଣେ ଧନ ଫାଡ଼ି ଦେଖିବ ଗୋ ମନ ଧନ। ଏ ବିଷୟ ଗୋ ଦୂତୀ ସେଠାରେ ପାଇବ ଗୋ, ସେଠାରେ ପାଇବ। ଏହି ବିଷୟ ଗୋ ସେଠାରେ ପାଇବ ଗୋ, ସେଠାରେ ପାଇବ। ସଜନୀ, ଏ ଧନ ଖୋଜିଲେ ପାଇବ ଜ୍ଞାନ, ଶୁଣ ଶୁଣ ଆଗୋ ପ୍ରାଣ ଧନ। ଏ ତୁମେ ଶୁଣିଲେ, ଏ ତୁମେ ପଢ଼ିଲେ ପାଇବ ଜ୍ଞାନ, ଶୁଣ ଶୁଣ ଆଗୋ ପ୍ରାଣ ଧନ। ସଜନୀ, କଂସଙ୍କର ଜନ୍ମ ରାତିର୍ 11 ବଜେ, ସୋମବାର ଦିନେ, ତିନି ଦଣ୍ଡରେ ଜନ୍ମ ହେଇଛେ। ଆଚ୍ଛା, ଆଚ୍ଛା। ଇଟା ପଦ୍ମକଳ୍ପ ରାମାୟଣର ପ୍ରମାଣ ଅଛେ। ହଁ ଗୋ। ସଜନୀ, ତାହେଲେ ମୋର୍ କଥା କା ମାନ ଆର୍ଜ। ମାମୁଁ, ଶୁନଲୁ? ପାରୁଛନ୍। ତତେ ଏନକେ ଖିରି ଖାବୁ ଆର୍ ଚିରି ହେଇ ମରବୁ ବୋଲି। ଛି ରେ କାନ୍ ମୁହାଁ। ହଁ, କରବୁ। ହଗ, କାଁଥି ଲାଗି ମାମୁଁ ନାଇଁ ଯା, ନାଇଁ ଯା, ନାଇଁ ଯା, ନାଇଁ ଯା ବୋଲଛେ ପିଲା, ଜାନି ପାରୁଛନ୍? ହଁ। ଯଦି ସେଟା କହେବ ବେଲେ ତ ଜାନମି ଗୋ ମୁଇଁ। ଯଦି କୃଷ୍ଣଚନ୍ଦ୍ର ଭଗବାନ ତୁମେ, ହଁ। ତମକୁ କଥାଟେ ପଚରାମି ବୋଲୁଛେ। ମତେ? ହଁ। କଥାଟେ ପଚରାବ? ହଁ। ଠିକ ଅଛେ, ପଚର। ଆର୍ କାଁଥି ଲାଗି ନାଇଁ ଯା ବୋଲଛେ ଯେ ସେଟା ତୁମେ ହଁ ଗୋ, ପଚର ବଇନି। ମାମୁଁ ଗୋ, କାଣା ପଚରାମି ଜାନିଛ? ଆହେ ବାପ ଧନ ମଧୁସୂଦନ। ମାମୁଁ ଗୋ, ଆହେ ବାପ ଧନ ମୋର୍ ମଧୁସୂଦନ। ହଁ, ହଁ। ଏ ତୁମର ମାଇ ସୁନା ଗୋ ଘରେ ନାଇଁ ନ। କାଇଁ, କାଇଁ ଯାଇଥିବେ? ଲେଟ୍ରିନ୍ ବୋଲୁଛେ। ଆଗ ତୁମର ମାଇ ସୁନା ଗୋ ଘରେ ନାଇଁ ନ। ଆହେ ବାପ ମୋର୍ ମଧୁସୂଦନ। ତୁମର ମାଇ ସୁନା ଗୋ ଘରେ ନାଇଁ ନ। ତୁମର ମାଇ ସୁନା ଗୋ ଘରେ ନାଇଁ ନ। ଆହେ ବାପା ମୋର୍ ମଧୁସୂଦନ। ସ୍ନାନ କରି ଗଲେ ଭାବଗ୍ରାହୀ। ସଖୀ ମେଲେ ସେ ରାଧା ଗୁରି। ଛାଡ଼ି ଦେ, ଭରକ, ଭରକ। ସ୍ନାନ କରି ଗଲେ ହେ ଭାବଗ୍ରାହୀ ଗୋ। ସ୍ନାନ କରି ଗଲେ ହେ ଭାବଗ୍ରାହୀ। ସ୍ନାନ କଲା ବେଲେ ଗୋ, ସ୍ନାନ କଲା ବେଲେ, ସ୍ନାନ କଲା ବେଲେ ଗୋ, ସ୍ନାନ କଲା ବେଲେ, ସ୍ନାନ କଲା ବେଲେ ଗୋ, ସ୍ନାନ କଲା ବେଲେ, ସେ କୁମ୍ଭୀର ତାକୁ କଲା ଭକ୍ଷଣ। ଆହେ ବାବା ମଧୁସୂଦନ। ମାମୁଁ ଗୋ। ଓ ଭାଜି। ଆଗୋ କିପରି ଯିବି ରାଧାରପୁର? କହ ବାପ ମୁରଲୀଧର ଗୋ, କହ ବାବା ମୋର ଶ୍ୟାମ ନାଗର। କିପରି ଯିବି ରାଧାରପୁର, କହ ବାବା ମୋର ଶ୍ୟାମ ନାଗର। ମାଇ ମାଇ ବୋଲି ଗୋ, ମାଇ ମାଇ ବୋଲି। ମାଇ ମାଇ ବୋଲି କର ରୋଦନ, ଆହେ ବାବା ମୋର ମଧୁସୂଦନ। ମାମୁଁ ଗୋ, ସେଥିର୍ ଲାଗି ମୁଇଁ ରାଧା ନିକିଆ ନାଇଁ ଯାମା। ରାଧା ଅଛେ କାଁ? ରାଧାକେ ତ କୁମ୍ଭୀର ଖାଇ ଦେଇଛେ, ଗିଲି ଦେଇଛେ। ରାଧାକେ କୁମ୍ଭୀର ଗିଲି ଦେଇଛେ? ହଁ, ହଁ। ଯେ ରହ ତ। ଆଁ? ଇ ମୋର୍ ମାଇକେ କୁମ୍ଭୀର ଖାଇଛେ, ତୁମେ କେନ୍ତା କରି ଜାନଲ? ମା ଗୋ, ପୁଟା ରଙ୍ଗା ସମସ୍ତେ ଜାନି ସାଇଲେନ। ଏକା ସାଙ୍ଗେ ଯାଇଥିନୁ ବଏଲାଟା ଚଲେ ନା ଗୋ। ଏକା ସାଙ୍ଗେ ଗାଧି ଯାଇଥିନୁ। ହଗୋ, ଏକେ ସାଙ୍ଗେ ଗାଧି ତମକୁ ନି ଖାଏଲା, ସେ ବୁପରିକେ ବାରିକିରି ଖାଏଲା। ସେ ବୁପରି ତମର ମାଇ କେଡ଼େ ମରମରି ଜାନିଛ? ମଲମଲିଟା ମାମୁଁ। ଯେନ୍ତା ପାନ୍ ଦେଖିଦେଲା, ମୁଇଁ ଦେଖସି ଟିକେ ବୁଆ, ପଛେ ଦେଖସି ବଏଲି। ଯେନ୍ତା ପାନ୍‌କେ ଦେଲା, ଭରକ କନା ଦେ ଫିକି ଦେ। ଦେ ଫିକି ଦେ। ଦେ ଗିଲି ଦେ। ଆସିକରି ଗିଲି ଦେଇଛେ। ହେତି ଲାଗି ମାମୁଁ ଗୋ, ଆଗ ସେ କୁମ୍ଭୀର କିଏ ସେ ଜାଣ। ରାଧାକୁ ଗୋ କଲା ଭକ୍ଷଣ ଗୋ, ରାଧାକୁ ଯେ କଲା ଭକ୍ଷଣ। କାହିଁ ପାଇଁ ତାକୁ ଗୋ ଭକ୍ଷଣ କରିଲା? କାହିଁ ପାଇଁ ତାକୁ ଗୋ ଭକ୍ଷଣ କରିଲା? କୁନା ବୋଲେ ପୁରାଣ ଦେବ ପ୍ରମାଣ। କୁନା ବୋଲେ ପୁରାଣ ଦେବ ପ୍ରମାଣ ଗୋ। ଆହେ ସୁନ ମୋର ମଧୁସୂଦନ। ହେତି ଲାଗି ନାଇଁ ଯା ବୋଲୁଛେଁ ବା, ଜାନିଛ, ରାଧା ନାଇଁ ନ ଘରେ। ବୋଲେ ରାଧାକେ କୁମ୍ଭୀର ଗିଲି ଦେଇଛେ? ଗିଲି ଦେଇଛେ। ବୋଲେ ଘରେ ରାଧା ନାଇଁ ନ ବୋଲୁଛ? ନାଇଁ ନ। ତମେ ଭୁଲ ବୁଝୁଛ। କେନ୍ତା? ମୋର୍ ମାଇ ଘରେ ଅଛନ୍। ଆଗ ଘରେ ପରେ ଅଛନ୍, ତମେ ଦେଖଲ? ନାଇଁ ଦେଖି, ନାଇଁ ଦେଖି ବଚନ୍। ହେନ୍ତା ବୋଲୁଛ? ଯେ ସୟନୀ, ତାହେଲେ କହିଦେଲେ ତମେ ରାଧା କହିଦେଲେ ଯଦି ରାଧା ମଲାଟା ଯଦି ଜିଇଁ ଯାଇଛେ, ତ କାହାରେ ଯାଇକରି ନା ଆନିଦିଏଁ? ଅଛନ୍। ଅଛନ୍? ହଁ, ହଁ। କେନ୍ତା କରି ଅଛନ୍? ଶୁଣ ଶୁଣ ଦୂତୀ କାଗ ଦେଇ କଲି ମନ। ଶୁଣ ଶୁଣ ଦୂତୀ କାଗ ଦେଇ କଲି ମନ। ଅତି ବିଚିତ୍ରର କଥା କହୁଅଛି ଶୁଣ ଗୋ ଦୂତୀ, କହୁଛି ଗୋ ଶୁଣ ଦୂତୀ, କହୁଛି ଗୋ ଶୁଣ। ଦିନଟେ କାଣା ହେଇଥିଲା ସଜନୀ? ଶୁଣ ଶୁଣ ଦୂତୀ କାଗ ଦେଇ କରି ମନ। ଶୁଣ ଶୁଣ। ଲାଗିଲା ଗୋ, ଦେଇ କରି ମନ। ମାୟା କୁମ୍ଭୀର ହୋଇଲି, ମାୟା କୁମ୍ଭୀର ହୋଇଲି, ସେ ଜଳ ମଧ୍ୟେନ ଗୋ ଦୂତୀ, ସେ ଜଳ ମଧ୍ୟେନ ଦୂତୀ, ସେ ଜଳ ମଧ୍ୟେନ। ସଜନୀ। ଉଏ, ଉଏ। ଦିନଟେ ରାଧା ଗର୍ବ କରିଥିଲେ କୃଷ୍ଣଙ୍କୁ। ଗର୍ବ ଗଞ୍ଜିଥିଲେ କୃଷ୍ଣଙ୍କୁ। ଉଏ, ହୋ। ସଜନୀ। ଉଏ, ଉଏ। ରାଧା ଗର୍ବ ଭାଙ୍ଗିବାକୁ ନିଜେ ନାରାୟଣ। ରାଧା ଗର୍ବ ଭାଙ୍ଗିବାକୁ ନିଜେ ନାରାୟଣ। ମାୟା ରୂପେ କୁମ୍ଭୀର ରୂପକୁ ତ ଧାରଣ ଗୋ ଦୂତୀ, ସେ ରୂପ ଧାରଣ ଦୂତୀ, ସେ ରୂପ ଧାରଣ। ରାଧାଙ୍କର ଗର୍ବ ଗଞ୍ଜନ କରବାର ଲାଗି କୃଷ୍ଣ ନେଇ ମାୟା କୁମ୍ଭୀର ଧାରଣ କରି। ଆଚ୍ଛା, ଆଚ୍ଛା, ଆଚ୍ଛା। ହେଲେ କେତେଲେ ଗାଧେଇ, କେତେଲେ ଜାଣିଛ? କାର୍ତ୍ତିକ ଯେ ଚତୁର୍ଦ୍ଦଶୀ ଅମାବାସ୍ୟା ଦିନ। କାର୍ତ୍ତିକ ଯେ ଚତୁର୍ଦ୍ଦଶୀ ଅମାବାସ୍ୟା ଦିନ ସ୍ନାନ କଲେ ରାଧା ମାଇ, ସ୍ନାନ କଲେ ରାଧା ମାଇ, ମନ ଦେଇ ଶୁଣ ଗୋ ଦୂତୀ, ମନ ଦେଇ ଶୁଣ ଦୂତୀ, ମନ ଦେଇ ଶୁଣ। ସଜନୀ, କାର୍ତ୍ତିକ ମାସ ଚତୁର୍ଦ୍ଦଶୀ ଅମାବାସ୍ୟା ଦିନ ରାଧା ସ୍ନାନ କରି ଯାଇଥିଲେ ଯମୁନାକେ। ଆଚ୍ଛା, ଆଚ୍ଛା, ଆଚ୍ଛା। ହେଲେ ସ୍ନାନ କଲା ବେଳେ କାଣା ହେଇଛେ ଜାନି? କାଣା ଗୋ? ସ୍ନାନକୁ ପହଞ୍ଚିଲେ ଗୋ ସେଇ ରାଧା ମାଇ। ଜଳ ମଧ୍ୟକୁ ପଶିଲେ ସେଇ ରାଧା ମାଇ। ବାମ ପାଦ ଧରି ତାଙ୍କୁ ଭକ୍ଷଣ କରଇ ଗୋ ଦୂତୀ, ଭକ୍ଷଣ କରଇ ଦୂତୀ, ଭକ୍ଷଣ କରଇ। ସଜନୀ, ଯେତେବେଲେ ମୋର୍ ମାଇ ଗାଧି ଗଲେ, ଯମୁନାକେ ଯେତେବେଲେ ପଶି ଯାଇଛନ୍, ଭର୍କ କରି ଯେତେବେଲେ ଡେବ୍ରି ଗୁଡ଼ଟା ପକେଇଦେଲେ, ସେଇ ଡେବ୍ରି ଗୁଡ଼ିକେ ଘିଚି ନେଇଗନି ମୁଇଁ। ଘିଚି ନେଇକରି ଭକ୍ଷଣ କରିଦେନି। ହେଲେ ଫୁଲଟେ ଯେନ୍ ଯଦି ଜଣେ ଖାଇଦେବା, ଜୀର୍ଣ୍ଣ ହେଇଯାସି। ହେଲେ ରାଧା ଗୁଟେ ଫୁଲ ବରାବର କୁମୀର ଗର୍ଭରେ ଥିଲେ। ପାଏନ୍ ଯେନ୍ତା ଛାଡ଼ିଦେଲେ, ପାଏନ୍ ଭିତରେ ଯେନ୍ତା ଫୁଲଟେ ଛାଡ଼ିଦେଲେ କିନ୍ଦୁଥିସି, ରାଧା କୁମୀର ଗର୍ଭରେ ବି ମଧ୍ୟ ସେନ୍ତା ଶାନ୍ତିରେ ଥିଲେ। ଓହୋ, ମୁଇଁ ଯେ କାଁ ବଲୁଛେଁ, କୁମୀର ତ ଖାଇଦେଲା, ସେ ଜୀର୍ଣ୍ଣ ହେଇ ସାରବାର କଥା। ସଜନୀ, ଇ ସମୟ ଯେତେବେଲେ କୁମୀର ଗିଲି ଦେଲା ବୋଲିକିରି ଗୋପୀମାନେ ଆର୍ ଯେନ୍ ଦେଇଥିଲେ ଆଠଟା, ସେମାନେ ଏତେ ରୋଦନ କରୁଥନ୍, କାଁ ବୋଲି ଯାଇକି ରଜାକେ କହେମୁ? ଆମକୁ ମାରିଦେଲେ ମୋର୍ ଝିକେ ବୋଲିକିରି କହେବେ? କହେବେ ନାଇଁ। କାଁ ବୋଲି କହେମୁ ବୋଲି ଏତେ କାନ୍ଦୁଥନ୍। କାହେଁ ଜାନଛ? କେଣା ଗୋ? ବ୍ରହ୍ମାଙ୍କର ନନ୍ଦନ ଯେ ନାରଦ ତାର ନାମ। ବ୍ରହ୍ମାଙ୍କର ନନ୍ଦନ ଦୂତୀ ନାରଦ ତାର ନାମ। ଯମୁନା କୂଳେ ଆସିଲା ଦେଖି ଗୋପୀଙ୍କର ରୋଦନ ଗୋ ଦୂତୀ, ଗୋପୀଙ୍କର ରୋଦନ ଦେଖି ଗୋପୀଙ୍କର ରୋଦନ। ସଜନୀ, ଯେତେକେ ନାରଦ ଆସୁଥିଲେ, ନାରଦ ଯେତେକେ ଆସିକରି ଦେଖିଲେ ଯମୁନା କୂଳେ ଗୋପୀମାନେ କାନ୍ଦୁଛନ୍। କାନ୍ଦୁଛନ୍। କାଁ ହେଲା ବୋଲିକି ନାରଦ ପହଞ୍ଚି ପଡ଼ିଛନ୍। ଓଏ, ଓଏ। ସେ ନାରଦକୁ ସବୁ କଥା କହିଦେଲେ ଗୋପୀମାନେ। ନାଇଁ କହତେ କାଁ? ସେଇ କୁମ୍ଭୀର ଗୁଟେ ଥିଲା, ଇ ଯମୁନା ମଧ୍ୟରେ କୁମ୍ଭୀର ଗୁଟେ ଥିଲା, ସେ କୁମ୍ଭୀର ରାହାକୁ ଗିଲି ଦେଇଛେ ପ୍ରଭୁ, ଆମେ କାଣା କର୍ମୁ ବୋଲି ଇଟା କାନ୍ଦୁଛୁଁ ବୋଇଲେ। ହେତ୍କେ ନାରଦ କେନ୍ତା କଲେ? କେନ୍ତା କଲେ? ସଜନୀ, ନାରଦ ଯାଇକିରି ବୃଷଭାନୁଙ୍କୁ କହେଲେ, ହେ ବୃଷଭାନୁ, ତମର ଝିକେ କୁମ୍ଭୀର ଗିଲି ଦେଇଛେ, ତୁମେ ଯଦି ଉଦ୍ଧାର ନି କରବ ବୋଲେ ତମର ଝିଟା ଗଲା ବୋଇଲେ। ସଜନୀ, ତରହର ବୃଷଭାନୁ ଯେ ଉଠିଲେ, ତରହର ବୃଷଭାନୁ ଯେ ଉଠିଲେ, ବରୁଣପୁରେ ଯାଇନ ପ୍ରବେଶ ହୋଇଲେ ଗୋ ଦୂତୀ, ପ୍ରବେଶ ହୋଇଲେ, ଆହା, ପ୍ରବେଶ ହୋଇଲେ। ସଜନୀ, ବୃଷଭାନୁ ବରୁଣପୁରକେ ପଲେଇ ଗଲେ। ଜଳର ଅଧିପତି ହେଲେ ବରୁଣ। ଆଚ୍ଛା, ଆଚ୍ଛା। ବରୁଣଙ୍କ ବାହନ ହେଲା ଯେ କୁମ୍ଭୀର। ଆଚ୍ଛା, ଆଚ୍ଛା। ତ ବରୁଣ ନିକେ ଗଲେ ରାଧାକେ ମୁକଲେଇ ପାରବେ। ସତ୍ କଥା। ବୃଷଭାନୁ ସିଧା ବରୁଣପୁରକେ ପଲେଇ ଗଲେ। ବରୁଣ ରାଜାକେ କହେଲେ, ପ୍ରଭୁ, ମୋର୍ ଝିକେ ତୁମର ବାହନ କୁମ୍ଭୀର ଗିଲି ଦେଇଛେ। ଆଚ୍ଛା, ଆଚ୍ଛା। ତୁମେ ଯଦି ଉଦ୍ଧାର ନି କରବ ବୋଲେ ମୋର୍ ସଂସାର ସରିଗଲା ବୋଇଲେ। ହଏ, ହଏ। ତ ସଖା, ତେଣୁ କାଣା ହେଲା? କାଣା ଗୋ ବା? ଉଚ୍ଚ ସୁରେ ରଡ଼ିଲେ ଗୋ ସେ ବରୁଣ ଜାଣ। ଉଚ୍ଚ ସୁରେ ରଡ଼ିଲେ ଗୋ ସେ ବରୁଣ ଜାଣ। ଏ ଯମୁନାରେ ପ୍ରବେଶିଲେ ସେହି ବେଣୀ ଜଣ ଗୋ ଦୂତୀ, ସେହି ବେଣୀ ଜଣ ଦୂତୀ, ସେହି ବେଣୀ ଜଣ। ତ ସଜନୀ, ଯେତିକି ବୃଷଭାନୁ ଏବଂ ବରୁଣ ରାଜା କରି ଯମୁନାକେ ପହଞ୍ଚି ଯାଇଛନ୍। ଆଚ୍ଛା, ଆଚ୍ଛା। ସେଇ ଯମୁନାରେ ଯେତେବେଳେ ବରୁଣ ରାଜା ଉଚ୍ଚ ସ୍ୱରେ ଡାକିଥିଲେ ତାଙ୍କର ବାହନକେ, କୁମ୍ଭୀର ବାହାରି ଆଇଲା। ହଏ ଗୋ। ସେ କୁମ୍ଭୀରକେ ଆଦେଶ ଦେଲେ ସେଇ ବରୁଣ ରାଜା ଯେ, ତୁଇ ଯାହା ଖାଇଛୁ ଉଦ୍ଗାର ଯେତେବେଳେ ବୋଇଲେ, ସେନ ଉଦ୍ଗାରି ଦେଲେ ରାଧାଙ୍କୁ। ଆଚ୍ଛା, ଆଚ୍ଛା, ଆଚ୍ଛା। ହେଲେ ରାଧାଙ୍କୁ ଯେତେବେଳେ ଉଦ୍ଗାରି ଦେଇଛନ୍, ରାଧା କେନେ ଯାଇକି ସ୍ନାନ କଲେ? କେନେ ଗୋ ବା? ସଜନୀ, କ୍ଷୀର ସମୁଦ୍ରରେ ରାଧା ଯାଇ କଲେ ସ୍ନାନ। ଶୁଦ୍ଧ ହୋଇଲା ଗୋ ଶରୀ, ଏ ଶୁଦ୍ଧ ହୋଇଲା ଗୋ ଶରୀ। ରାଧିକା ସେ ରାଧାଙ୍କୁ ଜାଣ ଗୋ ସଖୀ, ଗୋପପୁରେ ଧନ ନେଲେ ସେ ବୃଷରାଜନ। ତ ସଜନୀ, ଶୁଦ୍ଧ ସ୍ନାନ କଲେ କେନେ? କ୍ଷୀର ସମୁଦ୍ରରେ। ଆଚ୍ଛା, ଆଚ୍ଛା। ଆର୍ ନେଇକରି ବୃଷଭାନୁ ଗୋପପୁରେ ଘରେ ରଖିଛନ୍। ହଁ ଗୋ ବା। ଯଦି ଅବିଶ୍ୱାସ ଦୂତୀ ତମ ମଧ୍ୟରେ ଅଛି, ଯଦି ଅବିଶ୍ୱାସ ଦୂତୀ ତମ ମନରେ ଅଛି, କୁମ୍ଭୀର ଭିସାରେ ଦେଖ, କୁମ୍ଭୀର ଭିସାରେ ଦେଖ, ଭୁବନ କଳତାଲେ କିଛି ଗୋ ଦୂତୀ, ସେଇ ଭୁବନେ ହୀନ ଦୂତୀ ଏ ପଦ ଜଡ଼ିଛି। ସଜନୀ, ଏଦେ ମୋର୍ ମାଇ ଘରେ ସୁଖ ଶାନ୍ତିରେ ଗୋପପୁରେ ଅଛନ୍, ଆର୍ ତମେ କେନ୍ କଥାକେ ଚିନ୍ତା କରୁଛ ଯେ ରାଧାରପୁରକେ ନାଇଁ ଯା ବୋଲିକରି? ହେଟା ମୁଇଁ ନିଜେ ରାଧାଙ୍କର ଗର୍ବ ଗଞ୍ଜନ ଭାଙ୍ଗବାର୍ ଲାଗି ନିଜେ ମାୟା କୁମ୍ଭୀର ଧାରଣ କରି ଯମୁନାକେ ବସେଇଥିନି ଆର୍ ଗିଲି ଦେଇଥିନି। ଓହୋ, ତୁମେ ସେ ମାୟାଧର। ହଁ, ହଁ। ମାମୁଁ, ଦେଖିଲୁ, ଇ ନଟଖୁଣ୍ଟିଆ ସବୁ ନଟଖୁଣ୍ଟ କରୁଛେ, ଆର୍ ମତେ ଇନେ ଘାଟି ସାନିକିରି ବୁଢ଼ା ବୁଢ଼ୀ ଲୁକେ ମାରୁଛେ। ମୁଇଁ ରାଧା ବିନା ରହି ନି ପାରେ। ହଁ। ଆହା ମୋର୍ କଲମାଲି ରେ, ଗଲାନ କା ମତେ ଭୁଲି ରେ। ଆହା ମୋର୍ କଲମାଲି ରେ, ତାକେ ଝୁରି ଝୁରି ମଲି ରେ। ଆରେ ଗୁଲି ଘାଟି ହୋଇ ତାକେ ନୁରି ନୁରି, ମୁଇଁ ତ ମନି ଭାଲି ଭାଲି ରେ। ଏ କହ କା ଦୋଷ କଲା, ରାଧା ଗଲା ଭୁଲି ରେ। କହ କା ଦୋଷ କଲି, ମତେ ଗଲା ଭୁଲି ରେ। ଆହା ମୋର୍ କଲମାଲି ରେ, ତାକେ ଝୁରି ଝୁରି ମଲି ରେ। ଆରେ ଆହା ମୋର୍ କଲମାଲି ରେ, ତାକେ ଝୁରି ଝୁରି ମଲି ରେ। ଆହା ମୋର୍ କଲମାଲି ରେ, ତାକେ ଝୁରି ଝୁରି ମଲି ରେ। ଆରେ ଗୁଲି ଘାଟି ଘାଇ ତାକେ ନୁରି ନୁରି, ଗୁଲି ଘାଟି ଘାଇ ତାକେ ନୁରି ନୁରି, ମନି ଭାଲି ଭାଲି ରେ। ଏ କହ କା ଦୋଷ କଲା, ରାଧା ଗଲା ଭୁଲି ରେ। ମୁଇଁ ତ କା ଦୋଷ କଲି, ତାର୍ ଗଲା ଭୁଲି ରେ। ମୁଇଁ ତ କା ଦୋଷ କଲି, ତାର୍ ଗଲା ଭୁଲି ରେ। ସଜନୀ, ସତ୍ୟ ସତ୍ୟ ତ୍ରିବାର ସତ୍ୟ କରିଥିଲେ ମୋର୍ ମାଇ ଘରେ। କାଁ ବୋଲି? ଦ୍ୱାପର ଯୁଗରେ ଭେଟ ହେମା ବୋଲିକରି। ଆର୍ କିରିୟା ଖାଇଥିଲା ରେ, ଆମେ ଭେଟ ହେମା ବୋଲି। ଆରେ କାହାର କଥା ମାନି କରି ମତେ ଗଲା ସେ ଭୁଲି। ଆର୍ କିରିୟା ଖାଇଥିଲା ରେ, ଆମେ ବିହା ହେମା ବୋଲି। ଆରେ କାହାର କଥା ମାନି କରି ମତେ ମନୁ ଗଲା ଭୁଲି। ଆରେ ଦୁଇ ଦିନିଆକେ ପ୍ରୀତି କଲା, ଅଧା ବାଟେ ମତେ ଛାଡ଼ି ଦେଲା। ଦୁଇ ଦିନିଆକେ ପ୍ରୀତି କଲା, ଅଧା ବାଟେ ମତେ ଛାଡ଼ି ଦେଲା। ଆରେ କାଁ ଦୋଷ କଲି ସେ ନବର ଛଇଲି, କାଁ ଦୋଷ କଲି ସେ ନବର ଛଇଲି, ମଲି ଭାଲି ଭାଲି ରେ। ଏ ମୁଇଁ କାଁ ଦୋଷ କଲି, ମତେ ଗଲା ଭୁଲି ରେ। ଏ କହ କାଁ ଦୋଷ କଲି, ତାର୍ ଗଲା ଭୁଲି ରେ। ଏ କହ କାଁ ଦୋଷ କଲି, ହଏ କହ କାଁ ଦୋଷ କଲି, ତାର୍ ଗଲା ଭୁଲି ରେ। ହଏ କି ବାପା? ଯୁଗକୁ ଯୁଗ ଏହି ମତେ ପରମାନନ୍ଦ ହି ଜଗତେ। ବଏଲେ? ଆମେ ତ ଯୁଗକୁ ଯୁଗ ଅବତାର ନେଇକରି ଜନ୍ମ ହେଇଛୁଁ। ତୁମେ କେନ୍ କଥାକେ ଚିନ୍ତା କରୁଛ, ଏ ରାଧାରପୁରକେ ନାଇଁ ଯା ବୋଲିକରି? ହଁ ଗୋ। କଥା ମାନେ କହୁଛ, କହି ଜାନୁଛ? ବଏଲେ? ତୁମେ କୃଷ୍ଣଚନ୍ଦ୍ର ଭଗବାନ କି କାଣା? ବଏଲେ କାଁ ହେଲା? ଯଦି କୃଷ୍ଣଚନ୍ଦ୍ର ଭଗବାନ ହେଇଥାନ୍ତ, ଭଲ୍ ଭଲ୍ କଥା, ଅଇନ୍ ଅଇନ୍ କଥା, ସୁନ୍ଦର ସୁନ୍ଦର କଥା କହତ ଯେ ନାଇଁ ରେ, ହେ ଟାର୍ଗେଟ ଡଣ୍ଡର ଛୁଆ କୃଷ୍ଣ ଯାଇଥିଲା। ଭଲ୍ ଭଲ୍ କଥା, ସୁନ୍ଦର ସୁନ୍ଦର କଥା କହୁଛେ ବୋଲତେ ଆମର ଗାଁ ମାତି କଥା ପକାତି। ନି ମୋର୍ ମାଇ ଲାଗି ମରି ଯିମି, ବିଷ ଖାଇବି, ମହରା ଖାଇବି, ଆର୍ କାଣା ଖାଇବି। ଇ ଭଗବାନ ମାନେ ଏନ୍ତା କାମ କଲେ, ଆମର ନରମୁଷ ମାନେ ଟାର୍ଗେଟ ଡଣ୍ଡ ଦେଖିକିରି କାଣା ଶିକ୍ଷା ଲାଭ ପାଇବେ? ଓହୋ, ବଏଲେ ଭଗବାନ ଏନ୍ତା କରୁଛନ୍ ବଏଲେ ଆମେ ବି ଏନ୍ତା କରମୁ ବୋଲ। ବଏଲେ? ଭଗବାନ ବିଶ୍ୱକର୍ତ୍ତା, ଜଗତ କର୍ତ୍ତା। ହଁ। ବିଶ୍ୱ ବ୍ରହ୍ମାଣ୍ଡକେ ପାଳନ କରୁଛନ୍। ହଁ। ତୁମେ କାଣା ପାଳନ କରୁଛ? କିଛି ପାଳନ କଲା, ବିଶ୍ୱକର୍ତ୍ତା ହେଲେ ଆମେ ଗଛକର୍ତ୍ତା ତ ହେମୁ। ଏ ତମର ଘର ଭିତରେ କରିଥିବ ନାଇଁ କି? ନା ଗୋ। ଗଛକର୍ତ୍ତା ହଉଛେ ମା ପରା। କାଣା କହେବା ଲାଗି ଚାହୁଁଛ? କାଣା କହେବା ଲାଗି ମାମୁଁ? କାଁଥି ଲାଗି ଘାଟିସାଣି ହଉଛେ ପିଲା। ଏତେ ମାଇଁ ବୋଲଛେ, ଏତେ ଜବାବ କରାକୁରି ହେଇଥିନୁ, ବିହା ହେଇଥିନୁ ବୋଲ ଦଉଛେ। ହେତି ଲାଗି ମାମୁଁ କାଁଥି ଲାଗି କହୁଛେ ଜାନିଛୁ? ଆଗ ନୀଲମଣି ନୀଳମାଧଇ ଗୋ, ଏ କଳା କାନୁ ନୀଳମାଧଇ। ବୋଲବମ୍ ଯାଉଛେ ଏଟା କାଁ ଶ୍ରାବଣ ମାସ? କାଲ ମୁହେଁ ଆଥ ତ। ହେ ମାମୁଁ କେ, ଆଗ ନୀଲମଣି ନୀଳମାଧଇ ଗୋ, ଏ କଳା କାନୁ ନୀଳମାଧଇ। ଏ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ। ଏ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ। ନୀଲମଣି ନୀଳମାଧଇ ଗୋ, କଳା କାନୁ ନୀଳମାଧଇ। ଏ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ। ଏ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ। ନୀଲମଣି ନୀଳମାଧଇ ଗୋ, କଳା କାନୁ ନୀଳମାଧଇ। କାଁଥି ଲାଗି କହୁଛେ ଜାନିଛୁ? ଆଗ ରାଧାକେ ତ ବୋଲୁଛ ମାଇ, ମାଇ ସାଙ୍ଗେ ବିରତି କାହିଁ ବା, ମାଇ ସାଙ୍ଗେ ବିରତି କାହିଁ? ରାଧାକେ ତ ବୋଲୁଛ ମାଇ, ମାଇ ସାଙ୍ଗେ ବିରତି କାହିଁ ବା, ମାଇ ସାଙ୍ଗେ ବିରତି କାହିଁ? ଆରି କଥା ଗୋଟିକ ବୁଝାଇ କହେଲେ, ଆଜି କଥା ଗୋଟିକ ବୁଝାଇ କହେଲେ, ଆର୍ ବିପିନ ବୋଲୁଛେ ଶୁନମି ମୁଇଁ। ହେ ବିପିନ ବୋଲୁଛେ ଶୁନମି ମୁଇଁ ଗୋ, ନୀଲମଣି ନୀଳମାଧଇ। ଏ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ। ଏ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ। ନୀଲମଣି ନୀଳମାଧଇ ଗୋ, କଳା କାନୁ ନୀଳମାଧଇ। ପ୍ରକୃତରେ ଯଦି କୃଷ୍ଣଚନ୍ଦ୍ର ଭଗବାନ, ହଁ, ତୁମର ମାଇକେ ତୁମେ କାଁ ହେଲା ଯେ ଭଲ ପାଇଲ? ସଂସାରେ କାଁ ନାରୀ ନାଇଁ ଥାଇ? ଅଲଗା କିଏ ନାଇଁ ଥାଇ? ତୁମର ବୁଆ ମା କେନ୍ତା? ଯେ ମତେ ସେ କଥା କହୁଛ, ବୁଢ଼ୀ ମାଝିଟି ଦେଖ ତ, ହେ ପାଞ୍ଚ କଥା ଶିକାତା କାନ, ସେ ପିଲାର ସାଙ୍ଗେ ହେ ଏଡ଼କି ଟିକେ ଚୁଟିଆ ଉଡ଼ୁଛେ, ତାର କଥା ମାନିକିରି ଯାଉଛେ, ଆଉଛେ ବୋଲେ, ମତେ ବାର ନାମ ତାକୁ ଦେବେ ନା ଗୋ ମା। ଏ, ମାମୁ, ମାମୁ। ଯେ ସଖା, ଯେ ତୁମେ ତ ମାଇ ବୋଲୁଛ, ତମର ମାଇକେ କେନ୍ତା କରି ଭଲ ପାଉଛ? ଇଟା ଦୁନିଆ ନୀତି ନିୟମ କାଁ? କେତେ ଅତ୍ୟାଚାର, କେଡ଼େ ଅନ୍ୟାୟକାରୀ ପିଲାଟେ ବୋଲଛନ୍। ହଁ, କହେମି ନାଇଁ। ହେଥିରୁ ଆମର ପରା ଆଡ଼େ ନି ଆବ ବଲସି। ଦେଖୁଛୁ ମାମୁ। ଯେ ସଖା, ତାହେଲେ କହିଦେଲେ ତୁମେ ଯିବ? କହିଦେଲେ ରାଧା ନିକେ ଯିମି। ଆର୍ ନାଇଁ ଯାଇ ପାରଲେ ତୁମର ଠାନେ ରହିମି। ଛି, ଛି, ଛି। ତ ସଖା, କହିଦେମା। ଆଗୋ ଆଦ୍ୟ ବ୍ରହ୍ମ କଳ୍ପ ସତ୍ୟ ଯୁଗର କଥା ଆଗୋ ବୁଝାଇ କହୁଛି ଶୁଣ ଦୂତିକା। ଆଗୋ ଆଦ୍ୟ ବ୍ରହ୍ମ କଳ୍ପ ସତ୍ୟ ଯୁଗର କଥା ଆଗୋ ବୁଝାଇ କହୁଛି ଶୁଣ ଦୂତିକା। ରାଧା ଜନ୍ମିଥିଲେ ରାଇ ନାମରେ, ମୁଁ ଜନ୍ମିଥିଲି ଦାମୋଦର ରୂପରେ ଯେ ଆମ୍ଭେ ପତି ପତ୍ନୀ ଜାଣୁ। ଆଗୋ ଯୁଗର ଶେଷରେ ରାଇ କହୁଛନ୍ତି, ଆଗୋ ଯୁଗର ଶେଷରେ ରାଇ କହୁଛନ୍ତି, ଦାମୋଦର ବଂଶୀଧର ପ୍ରଭୁ ମତେ କିପା ଛନ୍ଦ କଲ। ଦାମୋଦର ବଂଶୀଧର ପ୍ରଭୁ ମତେ କିପା ଛନ୍ଦ କଲ। ଶୟନେ। ଆଦ୍ୟ ବ୍ରହ୍ମକଳ୍ପ ସତ୍ୟ ଯୁଗରେ ରାଧାଙ୍କର ନାମ ଥିଲା ରାଇ, ଆର୍ କୃଷ୍ଣଙ୍କର ନାମ ଥିଲା ଦାମୋଦର। ଦାମୋଦର। ସେହି ଯୁଗରେ ପତି ପତ୍ନୀ ରୂପେ ଆମେ ଥିନୁ। ଆଚ୍ଛା, ଆଚ୍ଛା, ଆଚ୍ଛା। ଇଟା ଆଦ୍ୟ ବ୍ରହ୍ମକଳ୍ପ ସତ୍ୟ ଯୁଗର କଥା। ରାଇ ବଏଲେ, ପ୍ରଭୁ, ଯୁଗ ତ ଶେଷ ହେବାର ଉପରକେ ଗଲାନ, ହେଲେ ମତେ ଗୁଟେ କଥା ତୁମେ ଲୁକେଇଛ ବଏଲେ। ଲୁକେଇଛ ବଏଲେ। ଆଗୋ ଆଚାର୍ଯ୍ୟ ହୋଇଣ ଆମ୍ଭେ କହିନୁ, ଆଗୋ କେଉଁ କଥା ତୁମକୁ ଗୋ ଛନ୍ଦ କନୁ? ଆଗୋ ରାଇ ବଏଲେ, ହେ ଚୁରା ପିରତି, କେଉଁ ପ୍ରକାରେ ନ କହିଲ ଶ୍ରୀପତି ଯେ, ଆଗୋ ମୁଁ କହିଲି ଶୁଣ ସଖୀ। ଆଗୋ ସ୍ୱାମୀ ସ୍ତ୍ରୀ ମାନେ ଗୋ ଚୁରା ପ୍ରୀତି ନୁହେଁ। ଆଗୋ ସ୍ୱାମୀ ସ୍ତ୍ରୀ ମାନେ ଗୋ ଦୂତୀ ଚୁରା ପ୍ରୀତି ନୁହେଁ। ସଜନୀ ଗୋ, ସଜନୀ ଗୋ। ଏ ଅନ୍ୟମାନେ ଚୁରା ପ୍ରୀତି। ସଜନୀ, ରାଇ ବଏଲେ, ପ୍ରଭୁ, ଯୁଗ ତ ଶେଷ ହେବାର ଉପରକେ ଗଲାନ। ଆମ ଯେନ୍ତା ଡଣ୍ଡ ଲାସ୍ ଲାସ୍ ହେଲା ବେଲକେ ଆଜ୍ଞା ସମ୍ବଲପୁରୀ ଗୁଟେ ଗନେ ବସନ୍। ହେନ୍ତା ଯୁଗ ଶେଷ ହେବାର ଉପରକେ ଗଲାନ। ଚୁରା ପ୍ରୀତି କଥା ମତେ ନି କହେଲ ବଏଲେ। ନି କହେଲ ବଏଲେ। ମୁଇଁ ବଏନି ରାଇ, ଇ ସ୍ୱାମୀ ସ୍ତ୍ରୀ ମଧ୍ୟରେ ଚୁରା ପ୍ରୀତି ନି ଥାଏ। ଗୁଟେ ଝିଅର ହସ୍ତ ଗୁଟେ ପୁଅ ହସ୍ତରେ ଦେଇଦେଲେ, ତାଙ୍କୁ ବିବାହ ବନ୍ଧନରେ ବାନ୍ଧିଦେଲେ, ତାଙ୍କର ଭିତରେ ଚୁରା ପ୍ରୀତି ନି ଥାଏ। ଖୁଲମ ଖୁଲା ପ୍ରୀତି ଥିସି। ହେଲେ ଚୁରା ପ୍ରୀତି କେନ୍ଟା? କେନ୍ଟା ଗୋ ବାବୁ? ଅଡ଼ପଟିଆ ମାନ୍ୟ ଜଣେକେ କରବ, ତାହାକେ ଯଦି ପ୍ରେମ କଲ, ତାହାକେ କୁହାଯାଏସି ଚୁରା ପ୍ରୀତି। ରାଇଟ୍। ହେଲେ ପ୍ରଭୁ, ଏନ୍ତା ଗୁଟେ ଯୁଗରେ ଆମେ ଜନ୍ମ ହଉ ଯେ ଚୁରା ପ୍ରୀତି କମା ବଏଲେ। ତମକୁ? ହଁ, ହଁ। କାଁ ବୋଲ ତୁମେ? ତଥାସ୍ତୁ ଗନି। ଜାନୁଛେଁ। ହେଲେ ଇ ଯୁଗେ ନି ହୁଏ। କେନ୍ ଯୁଗେ ସେ? ଆଗୋ ସୁବାହୁ ଦ୍ୱାପର ତୁ ହେବୁ ରାଧା, ଆଗୋ ମୁଁ କୃଷ୍ଣ ମେଘମାଇ ଭନୟା। ସୁବାହୁ ଦ୍ୱାପରେ ତୁମେ ରାଧା ହେବ, ଆମେ ଶ୍ରୀକୃଷ୍ଣ ରୂପରେ ଜନ୍ମ ହେମୁ। ଆଚ୍ଛା, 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 ଆଚ୍ଛା। ଇଟା ହଉଛେ ସୁବାହୁ ଦ୍ୱାପର ରାଧା କୃଷ୍ଣ ଲୀଳା ଚରିତ୍ର। ଇଟା ଦଣ୍ଡ ନୁହେଁ। କେନ୍ତା କରି ଦଣ୍ଡ ନୁହେଁ? ହରିବଂଶକେ ଦେଖମା ବଏଲେ ଇଟା ଦଣ୍ଡ ନୁହେଁ। କାଣା ଇଟା ସେ? ଇଟା ହଉଛେ ରାଧାକୃଷ୍ଣଙ୍କ ଲୀଳା ଚରିତ୍ର। ଓ, ଲୀଳା ଚରିତ୍ର। ହେଲେ ଇ ଢୁଲ ଲାଗି, ଇଟା ହଉଛେ ଶିବଙ୍କ ତାଣ୍ଡବ ଢୁଲ, ଇଟା ଲାଗି ବୋଲି ଦଣ୍ଡ ଲୀଳା ହେଲା। ଓହୋ। ତ ସଜନୀ, ଇଟା ହଉଛେ ଦଣ୍ଡ, ଦଣ୍ଡ ଅଲଗା, ଯେନ୍ଟା କି ଚୈତ୍ର ମାସେ ବାନା ଛତର ବୋହିକରି ଯାଏସନ୍। କାମନା ଦଣ୍ଡ। କାମନା ଦଣ୍ଡ। ଆଚ୍ଛା, ଆଚ୍ଛା। ସେଟା ହଉଛେ ଅରିଜିନାଲ ଦଣ୍ଡ। ଓହୋ। ଇଟା ହଉଛେ ଲୀଳା। ଯେ ସେଥିର୍ ପଦେ ଅଧେ ଜାନିଛ? ହେଟା କିଏ ନାଇଁ ଜାନେ, ସମସ୍ତେ ଆଜ୍ଞା ମାନେ ବି ଜାନିଛନ୍। ଆମେ ତ ନାଇଁ ଜାନି। ଗାଁ ଭିତରେ ଯଦି ଆଉଥିବା, ହଁ। କାମନା ଦଣ୍ଡ ଯେନ୍ ଆଉଥିସନ୍ ଗାଁ ଭିତରେ। ହଁ। ଏଁ? ହଏ। ହେନେ ପାଏନ୍ ରୋକି ଦେସନ୍ କି ନି? ରୁକସନ୍। ଆଜ୍ଞା ଶୁଣା ଯାଉଛି ବୁଝାଇ ବାଟେ ବାଟେ ଆମେ ଯାଉଥିନୁ ଚାଲି, ପାନି ଗଡ଼େ ଦେଲ ଢାଲି। ଆରେ କପିଳା ସହର ଛାଡ଼ି ଯୋଗ ନିଦ୍ରା ବହିଦ ସମୁଦ୍ର ବା ମନ ଆଶା ପୂର୍ଣ୍ଣ କର। ଲାଷ୍ଟ କେ ବେନ୍ କହେସନ୍। କାଁ ବୋଲି? ପାଣି ଦଣ୍ଡ ଭାଙ୍ଗିକରି ନେଇ ଯାଏସନ୍। ହଏ, ହଏ। ହେ ସମୟକେ ବୀଣା କର, ବୀଣା ବାରି ବେଡ଼ସି ଆର୍ କହେସି, ଆରେ ତାଳ ପତ୍ର ଖର ଖର କାଣା ଦେଖୁଅଛ? ତେର ମୋର ଭୁକୁତାରେ ଉଠା ବାନା ଛତର। କାଇଁ ହଉଛ? ବାନା ଛତର ଉଠାନୁ ଆର୍ ଗନୁ ନା ଗୋ ବାଦଲର ବା। ହଏ ହୋ। ଇଟା ଚୈତ୍ର ମାସ କାମନା ଦଣ୍ଡ କଲ କାଁ? ମା ପର ମେଢ଼ି ଖାଉ ମାନେ? ହେଁ? ଏ କାଲମା। ଏ ରେ ସେ ପାତଲି ରଖଲାଟା। ହେଟା ହଉଛେ କାମନା ଦଣ୍ଡ, ଯେନ୍ଟା କି ସଜନୀ, ସକାଳୁ ଉପାସ କରବ ଯେ 13 ଦିନ ତକ୍ ଖାଲି ବେଲେ ବେଲେ ନ ଖାଇବ। ଆମେ ତ ବେଲେ ଖାଇଛୁ। ଶୁକୁଆ ହେଇଯିବ। ଆଜି ବି ବେଲେ ଖାଇଛୁ ଆମେ ନା। ତ ସଜନୀ, ଆଗ ଇଟା ହଉଛେ ସୁବାହୁ ଦ୍ୱାପର ରାଧାକୃଷ୍ଣ ଲୀଳାର ଚରିତ୍ର। ଆଚ୍ଛା, ଆଚ୍ଛା। ଆର୍ ସେଟା ହଉଛେ ତାଣ୍ଡବ ଦଣ୍ଡ, ଯେନ୍ଟା କି ଚୈତ୍ର ମାସ। କାମନା ଦଣ୍ଡ ବୋଲ। କାମନା ଦଣ୍ଡ। ସଜନୀ, ରାଇ କେବେନି, ଆଗ ସୁବାହୁ ଦ୍ୱାପର ତୁ ହେବୁ ରାଧା, ଆଗ ମୁଁ କୃଷ୍ଣ ମେଘମାଇ ଭନୟା। ଚୁରା ପିରତି ହେବ ବଡ଼ ମଜା, ଇ କପେ ସିନା ଜାଣୁଛନ୍ତି ମାଇ ଭନଜା ଗୋ, ଆମ୍ଭେ ପତି ପତ୍ନୀ ଜାଣ। ଇ ଗୋପଲ ଲୋକନୁ ଜାନୁଛ ଆଜ୍ଞା, ରାଧା କୃଷ୍ଣ ମାଇ ଭଞ୍ଜା ବୋଲି କରି। ରାଧା କୃଷ୍ଣ ମାନ୍ୟରେ ପତି ପତ୍ନୀ। ପତି ପତ୍ନୀ। ହେଟା ଚୁରା ପ୍ରୀତି କବା ଲାଗି ମାଇ ଭଞ୍ଜା ଗଢ଼ି ଦେଇଛନ୍ ସମ୍ପର୍କ। ଜାନଲୁ, ପତି ପତ୍ନୀ, ମାଝି ମୁନୁଷ, ଘଏତା ମାଇପୁ। ହଏ, କାଣା ସେ? ଓ, ମାଝି କନିଆ। ସଜନୀ, ଇ ଗୋପେ ସିନା ଜାନିବେ ମାଇ ଭନଜା ଗୋ, ଆମ୍ଭେ ପତି ପତ୍ନୀ ଆନ। ଆଗେ ବିଧାତା ଲେଖନ କେ କରିବ ଆନ। ଭଣେ ଅଧମ ବିପିନ ପ୍ରାଣ ଧନ ଗୋ, ରାଧା ଠାରେ ମୋର ମନ ଗୋ। ସଜନୀ, ତାହେଲେ ତମର କଥା ଆମେ ସବୁ କହିଦେନି। କହେଲ ଗୋ। ଆର୍ ଖାଇଛ? ପହେଲା ପାପୁଟେ ହ। ତୁଇ ଛୁଆ ପକେଟା ମା। ଏ ଖାଇଛ ମୋର କନକ ଜପା। ଇ ମୋର ମନ ନାଇଁ କର କିଲା ରେ, ଖାଇଛ ମୋର କନକ ଜପା। ମନ ରାଗି ଯାଏ ରାନୀ କରି ତାକେ, ମନ ରାଗି ଯାଏ ରାନୀ କରି ତାକେ, ମନ ରାଗି ଯାଏ ରାନୀ କରି ତାକେ। ଏ କରି ଅଛେ ଗଲାର ମାଲା, ହେ କରି ଅଛେ ଗଲାର ମାଲା ରେ ଖାଇଛ। ଏ ଥରେ ଯ ମୋର କନକ ଜପା। ମୋର ମନ ନାଇଁ କରୁନା ଗୋ ଖାଇଛ। ହାଇ କି ସଜନୀ। ଆଗୋ ରେଡ଼ି ଝୁମ ଝୁମ ପାରି ପାୟଲ, ଆଖିର କଜଲ ଛଟା, ସିକିମରା ଦିହି ଡଉଲୁ ଡାଉଲୁ, ପାଦେ ଲଗେଇଥିଲେ ଅଲତା। ଆର୍ ରେଡ଼ି ଝୁମ ଝୁମ ପାରି ପାୟଲ, ଆଖିର କଜଲ ଛଟା, ସିକିମରା ଦିହି ଡଉଲୁ ଡାଉଲୁ, ପାଦେ ଲଗେଇଥିଲେ ଅଲତା। ଟିକେ ସ୍ୱର କହେ ଯା ଯା କରି, ଟିକେ ସ୍ୱର କହେ ଯା ଯା କରି, ଟିକେ ସ୍ୱର କହେ ଯା ଯା କରି। ହେ ନେଇ ଗଲା ଜୀବନ ଗଲା, ହେ ନେଇ ଗଲା ଜୀବନ ଗଲା ରେ ଖାଇଛ। ସଖା, ଦୂତୀକେ ଡାକବ ଏନ୍ତା ଦୂତୀ। ରାଇଟ୍। ଏଁ? ଟପକନା କଥା ମାନିକରି ପଲେଇ ପୁରା ହୋ। ଆକ୍ଚୁଆଲି ଏନ୍ତା ଦୂତୀ ଡାକବାର କଥା। ହଁ, ହଁ। ଏ ବୁଆ, କେନୁ ପାଲୁ ରେ ମୁଡ଼ି? ଏଁ? ଲାଇଟ୍ ମାରି ଦେନି ଯେନ୍ତା ଦେଖିଦେନି ଗୋ ବା। କାଣା ଗୋ? ଏ ବୁଆ, ବୁଆ ଗୋ, ଦୂତୀରେ ଫୋକସ୍ ଦେଖ ରେ। ଏ ବାଜୁ, ଏ ତ ଯାଇଥିଲେ ଦୁଇଟା ବୁଢ଼ା କୁଦେଇ ଆନ। ହେଁ? ମତେ। ତତେ। ନା ଗୋ, ବୁଢ଼ୀକେ ବୁଢ଼ା ନି କୁଦାବା, କେ କୁଦାବା? ଏ କାଲ ମୁହାଁ। ହେଁ? ପାତଲା ପାତଲା ମୁଡ୍। ଏ ମା, ତୁଇ ହେଲେ କେ କଇଁରି ମୁଡ଼ି କେଁ, ତୁଇ ବି ତ ପାତଲା। ଯେ ଇଆଡ଼େ ଆସ, ଇଆଡ଼େ ଆସ, ମୁଇଁ ସାଙ୍ଗ କରିଦେମି, ଆସ। ସୁ, ସୁ, ଚୁ, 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 ସୁ। ଯେ ସଜନୀ, ତମକୁ ସାଙ୍ଗ କରିଦେମି, ହରିର ବାର ସାଙ୍ଗେ ଯିବ କେଁ? ନାଇଁ, ନାଇଁ, ଯିବାଟା ଯିମି। ହଁ। ସତ୍ କଥା। ଯେ ଗୁଟେ କଥା। କେନେ? ମୁଇଁ ଜାଣା ତା ବୋଇଲେ, ଜାଣା ବୋଇଲେ ତାଣା ଦେଇ ପାରମି। ଇ ଗୁଟେ କଥା କହିଥିଲେ ଗୋ ମୋର ପୁଟକି, କେତେ ଦୂର ଯାଇ ସାରତୁ ନତି। ମତେ ପୁଟକି ପୁଟକି ନି ବଲବ, ଯାହା କହେବ କହେବ, ସବୁ କହେବ। ମତେ ପୁଟକି ନାଇଁ ବଲବ। କାଁ ବଲବ? କାଁ ବଲବ? ମତେ ବାଙ୍ଗରି ବଲବ। ହଁ, ଇ କଥା ଯଦି କହି ଭେଟେଇ ଦେବୁ ରାଧିକା। ଆର୍ କଦମ ତଲେ ଟାକିଥିବୁ ସୁନା ଗୋ, ମୁଇଁ ଆନମି ରାଧିକା। ସଜନୀ। ଏ we. ଆର୍ କଦମ ତଲେ ବସିଥିମି ଦୂତୀ ଗୋ, ଡେଙ୍ଗି ଦେବୁ ଗୋ ଧୋକା। ଆର୍ କଦମ ତଲେ ଟାକିଥିବୁ ସୁନା ଗୋ, ଏ ମୋର ରଜା ଗୋ, ମୁଇଁ ଆନମି ରାଧିକା। ନାଇଁ ଦେବୁ ଧୋକା ଗୋ ଦୂତୀ, ନାଇଁ ଦେବୁ ଧୋକା। ଆନମି ରାଧିକା ଗୋ ବାବୁ, ଆନମି ରାଧିକା। ନାଇଁ ଦେବୁ ଧୋକା ଗୋ ଦୂତୀ, ନାଇଁ ଦେବୁ ଧୋକା। କଦମ ତଲେ ବସିଥିମି ଦୂତୀ ଗୋ, ମୋର ରାନୀ ରେ ଭେଟେଇ ଦେବୁ ରାଧିକା। ଆର୍ କଦମ ତଲେ ଟାକିଥିବୁ ସୁନା ଗୋ, ଏ ମୋର ରଜା ଗୋ, ମୁଇଁ ଆନମି ରାଧିକା। ମାମୁ, ଯା ବି ଗଲା ଗୋ। ହଏ ଗୋ ମା, ଗଲେ ଗୋ, ଗଲେ। ତାର ବୁଆ ମାକେ ହେନ୍ତା କରି ଘାଟି ନାଇଁ ମାରୁଥିବା, ମତେ ଯେନ୍ତା କରି ଘାଟି ମାରୁଛି। କାଁ କରବ ରେ ମା, ତୁଇ ତ ପୂର୍ବରୁ ସାପ୍ୟ ପାଇଛୁ, ହେତା ନାଇଁ ଘଟେଇ ହେବୁ ବୋଲି କରି। ଏଇ, ମୁଇଁ କାଁ ଯିମି? ମୋର୍ ସାଙ୍ଗେ ଘାଁ, ମୋର୍ ମକର ଘରକେ ଯିମା ଚାନ୍। ତୋର ମକର ଘରକେ ଯିମି? ହଏ। ମୁଇଁ ଗଲେ ମତେ କାଁ ଲାଭ ଦେବା? କାଣା ଦେବା? ହଁ। କଖାର ଗୁଡ଼ା ଦୁ ମଗେଇଦେମି। କଖାର? ହଇ। ବୁଆ, କଖାର କାଁ କରମି? ଭାଜି କରି ଖାଇବୁ। ନାଇଁ, ମତେ କଖାର ନି ମଙ୍ଗେଇ ଦେବୁ। କାଣା ମଗେଇଦେମି? ମତେ ସେଟା ମଙ୍ଗେଇ ଦେବୁ। ସେଟା ବେଲେ? ଏସ୍କେପ୍। ଏ ହେ, ଏକଲା ଯାଏତିବି। ହଁ। ହେଲେ କାଁଥି ଲାଗି ଏକଲା ଯିବାର ଲାଗି ଡର ଲାଗୁଛି ଜାନିଛୁ? କାଁ ହେଲା ଯେ? ଇ ଏରିଆରେ ପୁରା ଭାଲୁ ହେଇଛନ୍, ଧରିକିରି କେଡ଼କେଡ଼ି ଦେସନ୍। ଏ ମା, ଭାଲୁ ଇ ଏରିଆରେ ଅଛନ୍। ହେଲେ ନି କେଡ଼କେଡ଼ନ୍, ଖାଲି ଧରସନ୍। ଓହୋ, ଖାଲି ଟାମଡ଼ି ଦେବେ, ତୁଇ କାର ଘରରେ ବୋଲବେ ଆର୍ ବଟେଇ ଦେବା। ଭାଲୁ ହାବଡ଼େ କିଏ ପଡ଼ିଛ? ବୋବା, ପଡ଼ିଛ? ଖାଲି ସୁଆଁରି। ଯେ ମାମୁଁ ଗୋ, ଆଗ କେନ୍ତା କରି ଯିମି ରାଧାରପୁର। ଦବଡ଼ି, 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 ଦବଡ଼ି। ଆଗ ଲାଗୁଅଛେ ମତେ ଡର ଡର। ହଏ ଗୋ ମାମୁଁ ମୋର ଗୋ ମାମୁଁ ମୋର। ତୋତେ ଟିକେ ଲାଜ ସରମ ଲାଗତା। କେନ୍ତା? ଇ ସଞ୍ଜ ପହରୁ କୁକୁରା ଡକା ହେଇଗଲାନ, ମୁଇଁ ଘାଟି ହେଉଛେଁ। ମତେ ମାମୁଁ ମୋର ଗୋ ମାମୁଁ ମୋର ବୋଲୁଛେ, ମୁଇଁ ମଲେ ତୋର ବୁଆ ବଜାବା ଢୋଲ। ହଏ, ହଏ, ତୁଇ ମରି ଯାବୁ ଛେଙ୍ଗା। କାଁ ବୋଲୁ? ମୋର୍ ନିଜର ମାମୁଁ, ହଁ ଗୋ ମାମୁଁ ବୋଲଛେଁ। ତୋର ମୁହେଁ ଖା ଗୋ, ମତେ ତୁଇ ନିଜର ମାମୁଁ ବୋଇଲୁ? କାଁ ବୋଇନି, ଶୁନୁ ତ ଗୋ, ଶୁନୁ ତ। ଶୁନୁ ତ। ମାମୁଁ ଗୋ, ଆଗ କେନ୍ତା କରି ଯିମି ରାଧାରପୁର। ଏ, ଶୁନୁ ତ। ଆଗ ଲାଗୁଅଛେ ମତେ ଡର ଡର। ହଏ ଗୋ ମାମୁଁ ମୋର ଗୋ ମାମୁଁ ମୋର। ହଏ ଗୋ ମାମୁଁ ବୋଇନି। ଇ କୁନିଆର ଝି କାଁ ବୋଲୁଛେ ଏଇଟା? ମତେ କୁନିଆର ଝି ମାମୁଁ ମୋର ବୋଲୁଛେ କି ନି? କାଁ ସେ ବୋଲମି? ମତେ ମାମୁଁ ମୋର ନି ବୋଲବୁ। ହଁ। ମତେ ଆମ୍ ମାମୁଁ ବୋଲବୁ। ଆର୍ ମତେ କାଁ ବୋଲବ? ତତେ ଆମ୍ ଭାଞ୍ଜି। ଆଗୋ ଆମ୍ ମାମୁଁ। ଆମ୍ ଭାଞ୍ଜି। ଦେଖିଛୁ? ହେନ୍ତା ନାଇଁ ମାମୁଁ ଗୋ। ଆଗୋ କେନ୍ତା କରି ଯିମି ରାଧାରପୁର। କେନ୍ତା କରି ଯିମି ରାଧାରପୁର। ହଏ ଗୋ ମାମୁଁ ମୋର ଗୋ ମାମୁଁ ମୋର। ଏ ଲାଗୁଅଛେ ମତେ ଡର ଡର। ହେ ଲାଗୁଅଛେ ମତେ ଡର ଡର। ହଏ ଗୋ ମାମୁଁ ମୋର ଗୋ ମାମୁଁ ମୋର। କାଁଥି ଲାଗି ଡର ଲାଗୁଛି ଜାନିଛୁ? ଆଗ ଗୋପେ ଜାନିଛନ୍ ଦୂତୀକେ, କାଁ ବୋଲି କହେମି ସତେ ମୁଇଁ, କାଁ ବୋଲି କହେମି ସତେ। ଏ ଗୋପେ ଜାନିଛନ୍ ଦୂତୀକେ ଗୋ, କାଁ ବୋଲି କହେମି ସତେ ମୁଇଁ, କାଁ ବୋଲି କହେମି ସତେ। ଏ ଇଜ୍ଜତ ମହତ ପଲେଇ ଯିବା ମୋର, ହେ ଇଜ୍ଜତ ମହତ ପଲେଇ ଯିବା ମୋର। ହଏ ଗୋ ମାମୁଁ ମୋର ଗୋ ମାମୁଁ ମୋର। ମାମୁଁ, ହେତି ଲାଗି କଥାରେ କହେସନ୍, ଯାର୍ ବୁଆ ଯେନ୍ତା, ତାର୍ ପୁ ବି ହଉଛେ ହେନ୍ତା କାଁ ଗୋ? ହଏ। ବଏଲେ ତୋର୍ ବୁଆ ଯେନ୍ତା ବଙ୍ଗରା, ତୁଇ ବି ହେନ୍ତା ବଙ୍ଗରାଟା। ଏ ମା, ତୁଇ ମୋର୍ ମା ବାଙ୍ଗରି ଅଛୁ ଆର୍ ମୁଇଁ କେଡ଼େ ହେମି? ଓ, ହେନ୍ତା ବୋଲୁଛୁ? ମା। ବଡ଼ ମା ନାଇଁ ବୋଲୁ। ବଡ଼ ମା। ଓ କର। କାଁ ବୋଲି ଓ କର? ଆଗ ବଡ଼ ମା। ଆଗୋ ବଡ଼ ମା। ଯେ ମାମୁଁ ଗୋ, କାଁଥି ଲାଗି କହୁଛେ ଜାନିଛୁ? ହଁ। ଆଗୋ ରାଧା ମାଇ ଅଟେ ତାର, ସେ ହେବା ମର୍ମ କର ମା, ସେ ହେବା ମର୍ମ କର। ଏ ରାଧା ମାଇ ଅଟେ ତାର ଗୋ, ସେ ହେବା ମର୍ମ କର ମା, ସେ ହେବା ମର୍ମ କର। ଏ ଉଗ୍ରସେନ କରେ ବିଚାର, ଉଗ୍ରସେନ କରେ ବିଚାର, ହଏ ଗୋ ମାମୁଁ ମୋର ଗୋ ମାମୁଁ ମୋର। ଆଗୋ ତେହୁଁ ଦୂତୀକେ ସତ୍ୟରେ ଚଲିଲେ। ଘିଚି କରି। ଆର୍ ଚନ୍ଦ୍ରସେନାପୁରେ ପ୍ରବେଶ ହେଲେ ଗୋ, ପ୍ରବେଶ ହେଲେ ମା।